ଆଜି ମୁଇଁ ନେଇକରି ଆସିଛେଁ ସୁଜି, ଆଲୁ ଆଉ ମଟରରେ ଗୁଟେ ବହୁତ ଟେଷ୍ଟି ଜଲଖିଆର ରେସିପିଟେ। ଆଜିର ରେସିପି ବହୁତ କମ୍ ଟାଇମରେ, ବହୁତ କମ୍ ସାମଗ୍ରୀରେ ରେଡି ହେଇଯିସି, କିନ୍ତୁ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆପଣ ଇଟାକେ ଛୁଆମାନକେ ଟିଫିନରେ ବି ଦେଇପାରବେ, ଆପଣ ବ୍ରେକଫାଷ୍ଟରେ ବି ଇଟାକେ ଆପଣ ଖାଇପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତକେ ବହୁତ ବହୁତ ସ୍ୱାଗତ। ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ, ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଷ୍ଟଫିଂକେ ରେଡି କରିଦେମା। ତାର୍ ଲାଗି ମୁଇଁ ଗୁଟେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ 2 ଚାମଚ ମୁଇଁ ରିଫାଇନ ତେଲ ଆଡ୍ କରିଦେବି। ରିଫାଇନ ତେଲ ଭଲ ଭାବେ ଗରମ ହେଲା ପରେ ଆମେ ସେଥିରେ ଦେଇଦେମା ଅଧା ଚାମଚ ଜିରା। ଜିରାକେ ଆମେ ଭଲ ଭାବେ ଫୁଟବାର ଲାଗି ଛାଡ଼ିଦେମା। ଗ୍ୟାସର ଆଞ୍ଚଟାକେ ଆପଣ ଲୋରେ ରଖିଥିବେ। ଜିରା ଏନେ ଭଲ ଭାବେ ଫୁଟି ହେଲା ପରେ ହଳଦୀ ଅଧା ଚାମଚ ଏଥିରେ ଆଡ୍ କରିଦେବି। କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚରୁ ଟିକେ କମ୍ ଦେବି ଆଉ ତାକେ ଭଲ ଭାବେ ଟିକେ 1 ସେକେଣ୍ଡ ଯାଏ ଆମେ ଭାଜି ନେମା। ଇନେ ଭାଜି ହେଲା ପରେ ଇନେ ମୁଇଁ ମଟର ଅଧା ଗିନା ନଉଛେଁ। ଏବେ ଏଥିରେ ଦେଇଦେବି ସିଝା ଆଲୁ। ମୁଇଁ ଇନେ କାଟି କରି ନେଇଛେଁ ସିଝା ଆଲୁକେ, ଆଉ ମିଡିୟମ ସାଇଜର ଦୁଇଟା ଆଲୁ ଥିଲା, ସବୁଟାକେ ଦେଇକରି ଇନେ ଭଲ ଭାବେ ଭାଜିଦେବି। ଆପଣ ଚାହିଁବେ ବେଲେ ମଟର ଚନାକେ ଆପଣ ଟିକେ ସିଝେଇ କରି ବି ନେଇପାରବେ, କିନ୍ତୁ ମୁଇଁ ଏଥିରେ କଞ୍ଚାଟା ନେଇଛେଁ। ମଟର ଇନେ ଯେହେତୁ ଟିକେ ଫ୍ରେଶ ଥିଲା, ତ ସେଟା ବହୁତ ଜଲ୍ଦି ସିଝିଯିବା, ସେଥିଲାଗି ମୁଇଁ ଇନେ ନି ସିଝେଇ। ଟିକେ ଭାଜି ହେଲା ପରେ ମୁଇଁ ଇନେ କ୍ୟାପ୍ସିକମ୍ 2 ଚାମଚ ଏଥିରେ ଆଡ୍ କରିଦେବି। ଛୋଟ ଛୋଟ କାଟି କରି ଏଥିରେ ଆଡ୍ କରିଦେଇଛେଁ। ଏଥିରେ ଆପଣ ଚାହିଁବେ ବେଲେ ଆଉ ବି କିଛି ପରିବା ଆପଣ ଆଡ୍ କରିପାରବେ ଆପଣଙ୍କର ମନ ପସନ୍ଦରେ। ଇନେ ଦେଖିପାରୁଥିବେ, ଆଲୁ, ମଟର ଆଉ କ୍ୟାପ୍ସିକମ୍କେ ଭାଜବାର 2 ମିନିଟ୍ ହେଇଯାଇଛେ। ଏବେ ସେଥିରେ ମୁଇଁ ଦେଇଦେବି କଞ୍ଚା ଲଙ୍କା ଦୁଇଟା, ତାକେ ଛୋଟ ଛୋଟ କାଟିଦେବି। ସ୍ୱାଦ ଅନୁସାରେ ଇନେ ନୁନ୍ ଆଡ୍ କରିଦେବି, ତାର ସାଙ୍ଗେ ଟିକେ ଚାଟ୍ ମସଲା ଆଡ୍ କରିଦେବି, ଆଉ ଇନେ ଫ୍ରେଶ ଧନିଆ ପତର ଟିକେ ଆଡ୍ କରିଦେବି। ସବୁଟାକେ ଦେଇକରି ଇନେ ଭଲ ଭାବେ ଟିକେ ଗୋଲେଇ ନେବି। ଇନେ ସବୁଟାକେ ଗୋଲେଇ ସାରିଲା ପରେ ଆମେ ଲୋ ଟୁ ମିଡିୟମ ଆଞ୍ଚରେ ଆଲୁ, ମଟର ଆଉ କ୍ୟାପ୍ସିକମ୍କେ 3ରୁ 4 ମିନିଟ୍ ଯାଏ ଭଲ ଭାବେ ତାକେ ଭାଜି ଦେମା। ଇନେ 3ରୁ 4 ମିନିଟ୍ ହେଇଯାଇଛେ, ଭଲ ଭାବେ ଭାଜି ହେଇଯାଇଛେ। ଭାଜି ହେଲା ପରେ ଆଲୁ ମିକ୍ସଚରରେ ମୁଇଁ ତାକେ ମେସ୍ କରିଦେବି। ଆପଣ ଚାହିଁଲେ ଗୋଟେ ଗ୍ଲାସଟେ ନେଇଯିବେ ୟା ତ ଗିନାଟେ ନେଇଯିବେ, ଆଉ ସେଥିରେ ଆପଣ ମେସ୍ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଆଲୁ ମିକ୍ସଚରରେ ଭଲ ଭାବେ ମେସ୍ କରିଦଉଛେ। ଚନାକେ ଆପଣ ଭଲ ଭାବେ ଟିକେ ମେସ୍ କରବେ। ଯଦି ଆପଣ ସିଝେଇ କରି ନେଇଥିବେ ତ ଚନା ଆମର ବହୁତ ବଢ଼ିଆ ଭାବେ ମେସ୍ ହେଇଯିସି। କିନ୍ତୁ ଇନେ ଦେଖିପାରୁଥିବେ, ମୁଇଁ ବିନା ସିଝେଇ କରି ବି ମାନେ ଚନାଟା ଭଲ ଭାବେ ମେସ୍ ହେଇଯାଉଛି। ସାଙ୍ଗମାନେ, ଇନେ ଯଦି ଭିଡିଓ ଭଲ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ବାହାର କରିଦେଇଛେ, ଭଲ ଭାବେ ଟିକେ ଭାଜିଦେବି 1 ସେକେଣ୍ଡ, ଆଉ ଗ୍ୟାସକେ ମୁଇଁ ବନ୍ଦ କରିଦେବି। ଇନେ ଆମର ଷ୍ଟଫିଂ ବନିକରି ରେଡି ହେଇଯାଇଛେ। ଏବେ ମୁଇଁ ଗୁଟେ ଗିନାରେ ବାହାର କରିଦେବି ଆଉ ତାକେ ଥଣ୍ଡା ହେବାର ଲାଗି ଛାଡ଼ିଦେବି। ତ ଇନେ ମୁଇଁ ବାହାର କରିଦେଇଛେ। ଏବେ ତାକେ ସାଇଡରେ ରଖିଦେମା ଆଉ ନେକ୍ସଟ ଷ୍ଟେପକେ ଯିମା। ଇନେ ମୁଇଁ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଛେ, ଛୋଟ ବାଲା ନେଇଛେ। ଯଦି ଆପଣ ବେଶୀ କରବା ଲାଗି ଚାହୁଁଛନ୍ ତ ବଡ଼ ଜାରଟା ଆପଣ ନେଇଯିବେ। ଇନେ ଗୋଟେ ଗିନା ମୁଇଁ ସୁଜି ଆଡ୍ କରିଦେବି, ସେଥିରେ ମୁଇଁ ଯେତ୍କି ସୁଜି ନେଇଥିଲି ସେତ୍କି ମୁଇଁ ପାଣି ଦେଇଦେବି। ମାନେ ଗୋଟେ ଗିନାରେ ଗୋଟେ ଗିନା ମୁଇଁ ପାଣି ଦେଇ ଦଉଛେଁ। ତାର ସାଙ୍ଗେ ଇନେ ମୁଇଁ ଲେମ୍ବୁ ରସ ନଉଛେଁ, ଫାଲେ ଲେମ୍ବୁର ରସ ଅଛେ। ଆପଣ ଚାହିଁଲେ ଇ ଜାଗାରେ ଆପଣ ଦହି ବି ଆଡ୍ କରିପାରବେ। ଲେମ୍ବୁକେ ଦେଲା ପରେ ମୁଇଁ 1 ଚାମଚ ଇନେ ରିଫାଇନ ତେଲ ଆଡ୍ କରିଦେବି। ରିଫାଇନ ତେଲକେ ଦେଲା ପରେ ଆମେ କଭର କରିଦେମା। କଭର କରି କରି ତାକେ ଚିକନ କରି କରି ଆମେ ପିସି କରି ଆନି ଆସମା। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଆଉ କେତେ ଚିକନ ହେଇଛେ ଆପଣ ଦେଖିପାରୁଥିବେ। ବହୁତ ବଢ଼ିଆ ଭାବେ ଆପଣ ଚିକନ କରି କରି ଯଦି ପିସି କରି ଆନିଥିବେ, ଆମର ପିଠାଟା ବି ବହୁତ ବଢ଼ିଆ କରି ହେବା। ଏବେ ମୁଇଁ ତାକେ ଗୋଟେ ବାଉଲରେ ବାହାର କରିଦେବି। ଏବେ ଆମେ ସେଥିରେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେମା, ତାର ସାଙ୍ଗେ ଜିରା ଅଧା ଚାମଚ ଏଥିରେ ଆଡ୍ କରିଦେବି। ଆଉ ଆମର ପିଠାଟା ଭଲ ଭାବେ ଫୁଲବା କହିକରି ମୁଇଁ ଇନେ ସୋଢ଼ା ଆଡ୍ କରୁଛେଁ। ସୋଢ଼ା ଜାଗାରେ ଆପଣ ଇନୋକେ ବି ଆଡ୍ କରିପାରବେ, କିନ୍ତୁ ଇନେ ମୁଇଁ ସୋଢ଼ା ଆଡ୍ କରୁଛେଁ। ଆଉ ଏବେ ସବୁଟାକେ ମୁଇଁ ଦେଇକରି ଭଲ ଭାବେ ମିଲେଇଦେବି। ଇନେ ଆପଣ ଭଲ ଭାବେ ଟିକେ ଫେଟି ଦେବେ 1ରୁ 2 ମିନିଟ୍ ଯାଏ, ତାକି ଆମର ଯେନ୍ ପିଠା ଅଛି ସେଟା ଭଲ ଭାବେ ଫୁଲବା। ତ ଇନେ ମୁଇଁ ମିଲେଇ ଦେଇଛେଁ। ଏବେ ଆମେ ଯିମା ନେକ୍ସଟ ଷ୍ଟେପକେ। ମୁଇଁ ପିଠାଟା ଗିନାରେ ବନଉଛେଁ, ତ ଇନେ ମୁଇଁ ଦେଖିପାରୁଥିବେ ଚାରଟା ଛୋଟ ଛୋଟ ଗିନା ନେଇଯାଇଛେଁ, ସେଥିରେ ମୁଇଁ ରିଫାଇନ ତେଲ ଆଡ୍ କରିଦେବି। ତ ଇନେ ମୁଇଁ ରିଫାଇନ ତେଲ ଆଡ୍ କରିଦେଇଛେଁ, ତାକେ ଏବେ ବ୍ରଶରେ ମୁଇଁ ଗ୍ରୀସ୍ କରିଦେବି। ଆଉ ଗିନାର ଉପର ଯାଏ ଆପଣ ଗ୍ରୀସ୍ କରିଦେବେ, ତାକି ଆମର ଯେତେବେଲେ ପିଠାଟା ଫୁଲବା ନା, ସେଟା ଉପରକେ ଆସବା ତ ଆସାନୀ ସେ ସେଟା ବାହାରି ଯିବା ଆଉ ଆମର ଗିନାରେ ବି ନି ଲାଗେ। ତ ଇନେ ଦେଖିପାରୁଥିବେ, ଚାରି ଗିନାରେ ମୁଇଁ ଭଲ ଭାବେ ଦେଇ ଦେଇଛେଁ। ଏବେ ଆମେ ବେଟରରୁ 2ରୁ 3 ଚାମଚ ଆମେ ଦେଇଦେମା। ଇନେ ବେଟରକେ ଆପଣ କମ୍ ଦେଇଥିବେ, କାଏଁଯେ କି ଆମେ ତାର ଉପରେ ଆମେ ଷ୍ଟଫିଂ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଚାରି ଗିନାରେ ବେଟରକେ ଦେଇ ଦେଇଛେଁ। ଏବେ ଆମେ ଷ୍ଟଫିଂକେ ଏଡ୍ କରିଦେମା। ତ ଷ୍ଟଫିଂରୁ ଆମେ ଟିକେ ବାଗିର୍ ମିଶ୍ରଣ ନେମା ଆଉ ହାତରେ ଟିକେ ଗୋଲ କର୍ମା। ଗୋଲ କରି ସାରିଲା ପରେ ଦୁହି ପାପୁଲିରେ ଟିକେ ପ୍ରେସ୍ କରିଦେବେ, ଟିକି ଭଲିଆ ଆପଣ ବନେଇଦେବେ। ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ତା ବନେଇଛେଁ। ଆଉ ଆମର୍ ମଝି ଗିନାରେ ଷ୍ଟଫିଂଟାକେ ଦେଇଦେବେ ଆଉ ଏବେ ଆମେ ତାକେ କଭର କରିଦେମା, ଯେନ୍ତା କି ଆମର୍ ଷ୍ଟଫିଂଟା ବାହାରୁ ନାଇଁ ଦିଶବା। ତ ଏବେ ମୁଇଁ ବେଟର ନେଇ ଯାଉଛେଁ ଆଉ ବେଟରକେ ମୁଇଁ ଦେଇକରି କଭର କରିଦେବି। ବେଟରକେ ଗିନାର ଉପର ଯାଏ ଆପଣ ନି ଭରବେ, କାଏଁଯେ କି ସେଟା ଫୁଲବା, ତ ଟିକେ ଗ୍ୟାପ୍ ଛାଡ଼ିଥିବେ। ତ ଇନେ ମୁଇଁ ଦେଖିପାରୁଥିବେ, ଷ୍ଟଫିଂର ଉପରେ ମୁଇଁ ସବୁ ବେଟରଟାକେ ଏଡ୍ କରିଦଉଛେଁ। ତ ଇନେ ମୁଇଁ ସବୁଟାକେ ଦେଇ ଦେଇଛେଁ ଆଉ ଟିକେ ଟେପ୍ କରିଦେବି, ତାକି ମଝିରେ ଯେନ୍ ଗ୍ୟାପ୍ ଥିବା ସେଟା ଫିଲ୍ ଅପ୍ ହେଇଯିବା। ତ ଇନେ ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ, ସେଥିରେ ଗୋଟେ ଗ୍ଲାସ୍ ମୁଇଁ ପାଣି ଦେଇ ଦେଇଛେଁ, ମଝିରେ ରିଙ୍ଗ ଗୋଟେ ଦେଇ ଦେଇଛେଁ। ଆପଣ ଚାହିଁବେ ବୋଲେ ଗୋଟେ ଷ୍ଟାଣ୍ଡଟେ ବି ନେଇପାରବେ, ୟା ତ ଆପଣ ପ୍ଲେଟଟେ ବି ନେଇପାରବେ। ତ ରିଙ୍ଗ ଉପରେ ମୁଇଁ ଇଟା ଗୋଟେ ପ୍ଲେଟଟେ ଦେଇ ଦଉଛେଁ। ପ୍ଲେଟ ଉପରେ ଏବେ ଆମେ ଯେନ୍ ବନେଇକରି ରଖିଥିଲା ବେଟରର ଗିନାଟା, ସେ ସବୁଟାକେ ଆନିକରି ଆମେ ପ୍ଲେଟ ଉପରେ ଦେଇଦେମା। ତ ଗୋଟେ ଗୋଟେ କରି ଇନେ ସବୁଟାକେ ମୁଇଁ ଦେଇ ଦେଇଛେଁ। ଆଉ ପାଣିଟା ଗରମ ହେଲା ପରେ ହିଁ ଆପଣ ବେଟରର ଗିନାଟାକେ ଏଡ୍ କରବେ। ଇନେ ବେଟରର ଗିନା ଦେଲା ପରେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ଉପରେ ଦେଇଦେବି। ଉପରେ ଦେଇ ସାରିଲା ପରେ ମୁଇଁ କଭର କରିଦେବି। କଭର କରି କରି ତାକେ 20ରୁ 25 ମିନିଟ୍ ଯାଏ ତାକେ ଆମେ ଷ୍ଟିମ୍ ହେବାର୍ ଲାଗି ଦେମା। ତ ଇନେ 25 ମିନିଟ୍ ହେଇଯାଇଛେ ଆଉ ଆପଣ ଦେଖିପାରୁଥିବେ କେତେ ସୁନ୍ଦର ଫୁଲିଛେ। ଏବେ ମୁଇଁ ତାକେ ବାହାର କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଛୁଇ ବି ଦେଖିଲି, ବହୁତ ବଢ଼ିଆ କରି ସିଝିଛେ, ଷ୍ଟିମ୍ ହେଇଛେ। ଏବେ ମୁଇଁ ଗୋଟେ ଗୋଟେ କରି ସବୁଟାକେ ବାହାର କରିଦେବି। ଇନେ ମୁଇଁ ସବୁ ଗିନାକେ ବାହାର କରିଦେଇଛେ ଆଉ ଆପଣ ଦେଖିପାରୁଥିବେ କେତେ ସୁନ୍ଦର ଆମର ନାସ୍ତା ବନିକରି ରେଡି ହେଇଯାଇଛେ। ଏବେ ଆମେ ଏଟାକେ ଥଣ୍ଡା ହେବା ଲାଗି ଛାଡ଼ିଦେମା। ଯେତେବେଲେ ଭଲ ଭାବେ ଥଣ୍ଡା ହେଇଯିବା, ଥଣ୍ଡା ହେଲା ପରେ ଆମେ ଗିନାରୁ ଡିମୋଲ୍ଡ କର୍ମା। ଏବେ ଇନେ ଆମର ପିଠା ପୁରାପୁରି ଥଣ୍ଡା ହେଇଯାଇଛେ। ଏବେ ଆମେ ଗିନାରୁ ବାହାର କରିଦେମା। ତ ମୁଇଁ ଗୋଟେ ଚାମୁଚଟେ ନଉଛେ, ଚାମୁଚର ପଛ୍ ଆଡ଼େ ମୁଇଁ ତାକେ ଟିକେ ସାଇଡରୁ ଛଡ଼େଇ ଦଉଛେ, ତାକି ଆମର ପିଠାଟା ଆସାନୀ ସେ ବାହାରି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଛଡ଼େଇ ଦେଇଛେ। ଏବେ ଆମେ ଗିନାକେ ପଲଟେଇ ଦେମା, ଉପର ଆଡ଼ୁ ଟିକେ ଟେପ୍ କରିଦେମା ଆଉ ତାକେ ବାହାର କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ପିଠା ଆମର ବହୁତ ବଢ଼ିଆ ଭାବେ ବାହାରି ଯାଇଛେ ଆଉ କେତେ ସୁନ୍ଦର ବନିଛେ ଆପଣ ଦେଖିପାରୁଥିବେ। ତ ବହୁତ ବଢ଼ିଆ ନାସ୍ତା ଏ, ଆପଣ ଥରେ ଜରୁର ଟ୍ରାଏ କରବେ ଇ ନାସ୍ତାକେ, ବହୁତ ଟେଷ୍ଟି ଲାଗ୍ସି। ଇଟାକେ ଆପଣ କେନ୍ସି ବି ଚଟଣି ସାଙ୍ଗେ ଖାଇବେ ନା, ବହୁତ ବଢ଼ିଆ ଲାଗ୍ବା, ୟା ତ ଆପଣ ସସ୍ ସାଙ୍ଗେ ବି ଖାଇପାରବେ। ମୁଇଁ ଇନେ ସସ୍ ସାଙ୍ଗେ ସର୍ଭ କରିଦେଇଛେ ଆଉ ଦେଖିପାରୁଥିବେ କେତେ ବଢ଼ିଆ ହେଇଛେ। ଯଦି ଆପଣ ସକାଲୁ ଉଠିକରି ଯଦି ଭାବୁଛନ୍ କାଣା ନାସ୍ତାରେ ବନାବି, ବ୍ରେକଫାଷ୍ଟରେ କାଣା ବନାବି, ଛୁଆମାନକେ ଟିଫିନରେ କାଣା ଦେବି, ତ ଆପଣ ଇ ନାସ୍ତାକେ ଜରୁର ଥରେ ଟ୍ରାଏ କରବେ, ଦେଖବେ ଛୁଆମାନେ ବି ଭାରି ଖୁସି ହେଇଯିବେ ଆଉ ବହୁତ ଖୁସିରେ ଖାଇବେ। ଇନେ ଦେଖିପାରୁଥିବେ, ମୁଇଁ ଖଣ୍ଡ କରି କରି ବି ଆପଣକେ ଦେଖେଇଛେଁ, ଭିତର କେତେ ସୁନ୍ଦର ଲାଗୁଛେ, ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ କମ୍ ଟାଇମରେ ବି ବନିଯିସି। ତ ଆଜିର ଭିଡିଓ ସରିଯାଇଛେ। ଆଶା କରୁଛେଁ ଆଜିର ଭିଡିଓ ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.